ଆଦିକଳ୍ପରେ ଯେତେବେଳେ ମହାପ୍ରଳୟ ହେଲା, ସେ ପ୍ରଳୟରେ ନିଜ ବିଷ୍ଣୁ କେନ୍ତା କଲେ? କେନ୍ତା କଲେ? ହେ ପ୍ରଭୁ, ଏ ସଚରାଚର ପୃଥିବୀ ଆରେ ତୋର ଗର୍ଭରୁ ଉତ୍ପତ୍ତି, ତୋର ଗର୍ଭରୁ ଉତ୍ପତ୍ତି। ସ୍ୱପ୍ନ କଟିଯିବ ପ୍ରତିରୋଗୀ ଥାଉ ତୁମର ଧ୍ୟାନ। ଇ ସ୍ୱପ୍ନ କଟିଯିବ ଠାରେ ରୋଗୀ ଥାଉ ତୁମର ଧ୍ୟାନ। ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସଖା, ସେ ପ୍ରଭୁ କେନେ ଅଛନ୍? ଆରେ ମହାଶୂନ୍ୟ, ଶୂନ୍ୟ ବାଟ। ଆବାଜରେ କହିରୁ। ବାବୁରେ ଅରୂପ ବର୍ଣ୍ଣେ ଭେଟ, ଅରୂପ ବର୍ଣ୍ଣେ ଭେଟ। ଆରେ ପୃଥିବୀକେ ରକ୍ଷା କର, ସୃଷ୍ଟିକେ ରକ୍ଷା କର। ଆରେ ବ୍ରହ୍ମାଣ୍ଡ ରକ୍ଷା କର, ଚଣ୍ଡାଳ ପଶେ ଶରଣ, ପରମ ବ୍ରହ୍ମ ଏ ସ୍ୱାମୀ ନିରଞ୍ଜନ। ସଖା, ହଁ, ହଁ। ସତ୍ୟ ଯୁଗରେ ଯେତେବେଳେ ମହିଷାସୁର ଜନ୍ମ ହେଲା, ସେ ମହିଷାସୁରର ଦର୍ପରେ ସ୍ୱର୍ଗର ଦେବତା ମାନେ ରହି ନାଇଁ ପାରିଲେ। ନାଇଁ ପାରିଲେ। ଯାଇକରି ନିଦା ବିଷ୍ଣୁକେ ସ୍ତବ କରୁଛନ୍। କାଁ ବୋଲୁଛନ୍? ହେ ପ୍ରଭୁ, ହଁ। ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ହେବ, ହଁ, ହଁ, ହଁ। ଆରେ ଇ ବୀର ମହିଷାସୁରକେ ଯଦି ନାଇଁ ମାରବ, ହଁ। ପୃଥିବୀକେ ଧ୍ୱଂସ କରିଦେବା। ଧ୍ୱଂସ କରିଦେବା ବୋଇଲା। ଇ ସମୟରେ ବ୍ରହ୍ମା, ବିଷ୍ଣୁ, ଶିବ ଗୁଟେ ଯଜ୍ଞ କରିଥିଲେ। ବେଶ, ବେଶ। ସେ ଯଜ୍ଞରୁ ଦୁର୍ଗା ଦେବୀ ଆବିର୍ଭାବ ହେଲେ। ସେ ଦୁର୍ଗା ଦେବୀ କାହାକେ ଧରିକରି ଯୁଦ୍ଧ କରିଯିବେ? ନିଜର କଳ୍ପନାରୁ 64 କୋଟି ଯୋଗିନୀ, ନବ କୋଟି କାନ୍ତାୟନୀ, ହଁ, ହଁ। ଚଣ୍ଡୀ ଚାମୁଣ୍ଡା ଅଙ୍ଗରୁ ଜନ୍ମ କରିଦେଲେ। क्या बात ଥିଲା। ଯେତେବେଳେ ଧରିକରି ମହିଷାସୁରକେ ମାରି ଯାଇଛନ୍, ମହିଷାସୁର ମହାପ୍ରତାପୀ ବୀର ଗୁଟେ ନିଶ୍ୱାସ ମାରିଦେଲା। ସେ ନିଶ୍ୱାସ ଘାତରେ ସବୁ ଦେବାଦେବୀ ସମସ୍ତେ ଉଡ଼ିଗଲେ। ଉଡ଼ିଗଲେ। ଇ ପ୍ରତ୍ୟେକ ଗ୍ରାମରେ ପୃଥିବୀ ସାରା ଗୁଟେ ଗୁଟେ ଇଷ୍ଟ ଦେବତା ନାଁରେ ପୂଜା ପାଏ। ଆଚ୍ଛା, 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 ଆଚ୍ଛା। କେନ୍ଠାନେ ମେଟାକାନୀ, କେନ୍ଠାନେ ଠାକରାନୀ, କେନେ ପିତାବଲି, କେନେ ମାଉଲି, କେନେ ମାହେଶ୍ୱରୀ, କେନେ ଦକ୍ଷିଣ କାଳୀ। ବିଭିନ୍ନ ଗ୍ରାମରେ ବିଭିନ୍ନ ନାଁରେ ପୂଜା ପାଇଲେ। ବେଶ, ବେଶ। ଇ ଶିଆଲବନ୍ଦ ଗ୍ରାମରେ ବି ଗୁଟେ ଇଷ୍ଟ ଦେବତା ନାଁରେ ପୂଜା ପାଉଥିବେ। ବାଧ୍ୟ, ବାଧ୍ୟ। ସେ ଦେବୀକେ ଆଜି ଆମେ ଡାକ ଦେମା। ଡାକମା। ଆମେ ତ ନା ଜାଣି ନାଇଁ, କେନ୍ତା କରି ଡାକମା? ବତରେ ବତରେ ଛାଡ଼ମା। ସଖା, ହଁ, ହଁ। ଆଗୋ ଗ୍ରାମ ଦେବତୀକେ ଗୁହାରି କରୁଛେଁ। ମୁଇଁ ଗ୍ରାମର ଦେବତୀକେ ଗୁହାରି କରୁଛେଁ। ଏ ମାଗୋ ଦକ୍ଷିଣ କାଳୀ ମାହେଶ୍ୱରୀ। ସଖା, ଇ ଗ୍ରାମର ଦେବାଦେବୀକେ ଆଜି ପାଏମା କି ନି ପାଉଁ? ବାଧ୍ୟ ପାଏମା। ମୁଇଁ ଅଭାଗା ନନ୍ଦନ ଡାକୁଛେଁ ମାଗୋ। ଇ ଗମ୍ଭୀରାରୁ ଆମା ବାହାରି। ଦେଖଲୁ ବାବୁ, ମାକେ ଡାକଲୁ ଯେନ୍ତା ମା ପଠେଇଦେଲେ ବୁଆକେ। ସଖା। ବାବୁ କାଁ କରି ଡାକୁଛେ, ଯ ତ ଟିକେ ବୋଇଲେ ନା। ସେଇ ଗ୍ରାମର ଦେବାଦେବୀ ସେ ବ୍ୟାସ ଦେବ ନାଗର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲାନ ଦେଖବାର। ହରି ବୋଲ। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି କରନ୍ତୁ ବୋଲାନ ଦେଖବାର। ହରି ବୋଲ। ତାଙ୍କର ଗୃହର ଧନ ରତ୍ନ ପରିପୂର୍ଣ୍ଣ କରନ୍ତୁ ବୋଲାନ ଦେଖବାର। ହରି ବୋଲ। ସଖା। ଓ। ଆରେ ମୁଇଁ ଅଭାଗା ସନ୍ତାନ ଡାକୁଛେଁ ମାଗୋ, ଏ ଗୁହିରୁ ତୋରା ମା ବାହାରି। ମୁଇଁ ଗ୍ରାମର ଦେବତୀକେ ଶରଣ ପଶୁଛେଁ। ମୁଇଁ ଗ୍ରାମର ଦେବତାକେ ଗୋ ସଖା, ମୁଇଁ ଅଭାଗା ସନ୍ତାନ ଡାକୁଛେଁ ମା ଗୋ, କମିରା ଦୁଆ ମା ବାହାରି, କୁଢ଼ିରୁ ତରା ଗୋ ବାହାରି। ସଖା, ଇଟା ଅଶ୍ଵିନ ମାସ ଆସିଗଲା। ଇ ମୋର୍ ମାନଙ୍କର ଉଷଦ କିଏ ଦେଖୁଛେ? ନଡ଼ିଆ ଜୁଗାରର ଲାଗି। କେନ୍ତା କରବେ ଜାନିଛୁ କାଁ? ବୁଆ, ଯଦି ନି ଥିଲେ ବି ମାଗି ଯାଚି କରି ଏଡ଼େ ଏଡ଼େ ଜୁଗାର ବନାବେ। ସଖା, ହଁ। ଇ ଦଶହରା ମାସେ ମା ମଙ୍ଗଳବାରେ ପୂଜା ପାଉଅଛୁ ତୁଇ ଘରେ ଘରେ। ଇ ଆଶ୍ଵିନ ମାସେ ମା ନିଶା ରାତିରେ ଆର୍ ପୂଜା ପାଉଅଛୁ ତୁଇ ଘରେ ଘରେ। ତୁଇ ଆଦି ଶକ୍ତି ମାହେଶ୍ୱରୀ, ମା ଆଦି ଶକ୍ତି ମାହେଶ୍ୱରୀ ଗୋ। ମୁଇଁ ଅଭାଗା ସନ୍ତାନ ଡାକୁଛେଁ ମା ଗୋ, ଗମ୍ଭୀରା ଦୁଆ ମା ବାହାରି। ମୁଇଁ ଅଭାଗା ସନ୍ତାନ ଡାକୁଛେଁ ମା ଗୋ, କୁଢ଼ିରି ତରା ଗୋ ବାହାରି। ସଖା, ସେ ଦେବାଦେବୀ କେନୁ ଜନ୍ମ ଗ୍ରହଣ କରିଛନ୍? ଆଗୋ ଦୁର୍ଗାଙ୍କର ଅଙ୍ଗରୁ ମା ହୋଇଛୁ ଜାତ। ଇ ବିଶ୍ୱ ବ୍ରହ୍ମାଣ୍ଡକେ ଦେଖୁଛୁ ମାଗୋ ତୁଇ ଆଦି ମାତ। ଦୁର୍ଗାଙ୍କର ଅଙ୍ଗରୁ ମା ହୋଇଛୁ ଜାତ। ଇ ବିଶ୍ୱ ବ୍ରହ୍ମାଣ୍ଡକେ ଦେଖୁଛୁ ମାଗୋ ତୁଇ ଆଦି ମାତ। ସଖା, ଆଗୋ ସଂସାର କାରିଣୀ ମା ମୋର ଭବାନୀ। ଆଗୋ ସଂସାର କାରିଣୀ ଗୋ ମା ମୋର ଭବାନୀ। ସଖା, ଇ ଗ୍ରାମର ଦେବାଦେବୀକେ ଆଜି ଆମେ କାଣା ପାମା ଯେ କାଣା ଦେମା? ହେଲେ ଇ ମୋର୍ ମାକେ ଗୁଟେ ଜିନିଷଟେ ଦେମା। ସେ ଜିନିଷ କାଣା ଜାନିଛୁ କାଁ? ହେଲେ ମା ଖୁସି ହଉଥିବା କଥା। ନିଶ୍ଚୟ ଖୁସି ହେବା। ଏ ତୋତେ ଚାଣ୍ଡାଳ ଡାକୁଛେ ମୁଡ଼ିଆ ମାରି, ମୁଡ଼ିଆ ମାରି, ମୁଡ଼ିଆ ମାରି ମା। ମୁଇଁ ଅଭାଗା ସନ୍ତାନ ଡାକୁଛେ ମା ଗୋ, କୁଢ଼ିରୁ ଗୋ ମା ବାହାରି, ଗମ୍ଭୀରାରୁ ଗୋ ବାହାରି। ସଖା, ସୁବାହୁ ଦ୍ୱାପର ଯୁଗରେ ଇ ଜୁନ୍ କାଁ ହେଲାନି ବଜାର ପିଲେ? ଏଟା ବାଜୁଛେ। ହେ, ଜୁନ୍ ଟିକେ ମସ୍ତ ହେଇଯାଇଛେ। ସଖା, ସୁବାହୁ ଦ୍ୱାପର ଯୁଗରେ ଯେତେବେଳେ କଂସ ଜନ୍ମ ହେଲା, ହଁ, ହଁ। ସେ କଂସର ପ୍ରତାପରେ ସ୍ୱର୍ଗର ଦେବତାମାନେ ରହି ନାଇଁ ପାରିଲେ। ରହି ନାଇଁ ପାରିଲେ। ଇ ଧରିତ୍ରୀ ମାତା ବି ସହି ନାଇଁ ପାରିଲା। କେନ୍ତା କରି ସହବା ହେଲେ? କଂସର ଅତ୍ୟାଚାରକେ। ହଁ, ହଁ। ଧରିତ୍ରୀ ମାତା ଯାଇକରି ନିଦା ବିଷ୍ଣୁକେ ପ୍ରାର୍ଥନା କରୁଛେ। କାଁ ବୋଲୁଛେ? ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ଆର୍ ଇ କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବା ବୋଲୁଛେ। ଅତ୍ୟାଚାର କରିଦେବା ବୋଲୁଛେ। ଇ ସମୟରେ ବିଷ୍ଣୁ ଭଗବାନ କହୁଛନ୍ ଦେବକୀକେ, ହଁ। ସ୍ୱପ୍ନରେ ଗୋ ମା, ହଁ। ତୋର କୋଳରେ ମତେ ସ୍ଥାନ ଦେ, ଆର୍ ମୁଇଁ ନିଶ୍ଚୟ କଂସକେ ମାରମି ବୋଲୁଛେ। ବୋଇଲେ ଦେବକୀ ମା କାଁ ବୋଲୁଛନ୍? ଦେବକୀ ସ୍ୱପ୍ନରେ କାଁ ବୋଲୁଛନ୍? କାଁ ବୋଲୁଛନ୍? ମୁଇଁ ଛଅଟା ପୁତ୍ର ହରାଇଲି। ଛାଡ଼ି ଦେ। ସ୍ୱପ୍ନରେ ଦେବକୀ କହୁଛନ୍, ହଁ। ମୁଇଁ ତ ଛଅ ଛଅଟା ପୁତ୍ରକେ ହରେଇ ଦେଇ ସାଇଲିନ। ହଁ, ହଁ, ହଁ। ଆର୍ ଆଜି ତତେ ଗର୍ଭେ ଧରମି, କେଡ଼େ ଦୁଃଖେ ଜନମ କରମି, ହଁ। ଆର୍ ନେଇକରି କଂସକେ ତତେ ଦେମି। ଆରେ କଂସ ନେଇକରି ମାରବା ସେ ଧର। ବାବୁରେ ଆଣ୍ଠୁକୁଡ଼ା ଧରି ବସିଲି। କି ମୋର୍ ଛଅ ଛଅଟା ପୁତ୍ରକେ କଂସକେ ଦେଇକରି ମୋର୍ ହାତ ଗୁଡ଼ ବି ବସି ଗଲାନ। ହଁ, ହଁ। କେଡ଼େ ଦୁଃଖେ ମୁଇଁ ଜନମ କରିଛେ, ମୋର୍ କଥା ମୁଇଁ ଜାନୁଛେ। ହଏ, ପିଲା ଜନମ, ଜନମ, ଜନମ କରିକରି ମୋର୍ ଆଣ୍ଠୁ ଗଣ୍ଠି ବସି ଗଲାନ ବଏଲା। ସଖା, ହଁ। ସେଥିର୍ ଲାଗି କହିଛେ ପୁରାଣ। କାଁ ବୋଲୁଛେ? ଆରେ ମାତା ସିନା ଜାଣି ପାରେ ପୁଅର କାହାଣୀ। ସଖା, ଆରେ ମୀନ ସିନା ଜାଣି ପାରେ କେତେ ହ୍ରଦ ପାଣି। ଆରେ ମାତା କିସ୍ନା ଜାଣି ପାରେ ପୁଅର ବଖାଣି। ସଖା, ଇ ସମୟରେ ବିଷ୍ଣୁ ଭଗବାନ ସ୍ୱପ୍ନରେ କହୁଛନ୍, ଗୋ ମା, ମୁଇଁ ନିଶ୍ଚୟ କଂସକେ ହତ୍ୟା କରମି, ଆର୍ ମତେ ତୋର ଗର୍ଭରେ ସ୍ଥାନ ଦେ ବୋଲଛନ୍। ସ୍ଥାନ ଦେ ବୋଇଲେ। ଯେତେବେଳେ ଦେବକୀ 10 ମାସ ପର୍ଯ୍ୟନ୍ତ ଗର୍ଭରେ ଧରିକରି, ହଁ, ହଁ। କୃଷ୍ଣ ଭଗବାନକେ ଜନ୍ମ କରିଛେ, ହଏ। ବସୁଦେବ କଂସକେ ଡରିକରି ଗୋପରେ ଛାଡ଼ିକରି ପଲେଇ ଆଇଛେ। ବେଶ, ବେଶ, ବେଶ। ସେ ଗୋପପୁରେ କିଏ ପାଳନ କରୁଛେ କୃଷ୍ଣ ଭଗବାନକେ? ଯଶୋଦା ମା। ସଖା, ହଁ, ହଁ। ସେ ମା ଯଶୋଦାକେ ଆଜି କାଣା ପାମା ଯେ କାଣା ଦେମା? କାଣା ଦେମା? ଏ ମା ଗୋ ମା, ମୋର ଯଶୋଦା ମା, ଏ କରିଅଛୁ ଯେତେ ଗୁଣ। ସଖା। ଓ! ଏ ମା ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ହଁ, ହଁ। ମା ଥରେ କେବଳ ଆମକୁ ଜନ୍ମ କରିଦେବା। ହଁ, ହଁ। ହେଲେ 100 ବର୍ଷ, 100 ଥର ବି ଧରା ପୃଷ୍ଠରେ ଜନ୍ମ ହେଲେ ମାର ଋଣ ଆମେ କେଭେ ସୁଝି ନି ପାରୁ। ସୁଝି ନି ପାରୁ। ସେ ମାକେ ଇ କଳି ଯୁଗେ ଆମେ ଚିହ୍ନି ନି ପାରୁଛୁ। ଚିହ୍ନି ନି ପାରୁଛୁ। ଆରେ ଯୁଗେ ଯୁଗେ ମହିମାସକେ ଜନ୍ମ ହେଲେ, ଯୁଗେ ଯୁଗେ ମହିମାସକେ ଜନ୍ମ ହେଲେ ଗୋ ସଖେ ଜନ୍ମ। ଆମେ 100 ଥର ବି ଜନ୍ମ ହେଲେ ମାଗୋ ସୁଝି ନେଇ ପାରେ ତୋର ଋଣ। ମାଗୋ ସୁଝି ନେଇ ପାରେ ତୋର ଋଣ। ଏ ମା ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ଆରେ ଦେବକୀ ମା ମତେ କଲା ଜନମ। ମାଗୋ ଯଶୋଦା ମତେ କଲୁ ପାଳନ। କେନ୍ତା ରେ ବୋଲୁଛେ? ବଦଲି ଦେଖିଲା ବେଲକେ ପଟରି ଚେଞ୍ଜ ହେଇଯାଇଛେ। ସଖା, ହଁ। ଆରେ ଦେବକୀ ମା ମତେ କଲା ଜନମ। ମାଗୋ ଯଶୋଦା ମତେ କଲୁ ପାଳନ। ସେ ମା ଯଶୋଦା କେନ୍ତା ଭାବେ ପାଳନ କରିଛେ? ଆରେ ଉଦରେ ଶୁଇ ମତେ ସୁଖରେ ଶୁଆଲୁ। ମାଗୋ ଯଶୋଦା ମତେ କଲୁ ପାଳନ। ଉଦରେ ଶୁଇ ମତେ ସୁଖରେ ଶୁଆଲୁ। ଉଦରେ ଶୁଇ ମତେ ସୁଖରେ ଶୁଆଲୁ ମା ସୁଖରେ। ସଖା, ସେ ମାକେ ଆଜି ଆମେ କାଣା ପାମା, ଇଦ କାଣା ଦେମା? ସେ ମାର ଭଲିଆ କିଏ ସହି ପାରବା? 10 ମାସ ପର୍ଯ୍ୟନ୍ତ ଛାତିରେ ପଥର ଲଦଲା ଭଲିଆ ଯଦି ଘରେ ପ୍ରସବ ନାଇଁ ହେବା, ହେ ବଲାଙ୍ଗୀର କିମ୍ବା ପାଟନାଗଡ଼ ନେଇକରି ପେଟକେ ଚିରା ହଉଛେ। ପେଟକେ ଚିରା ହଉଛେ। କେଡ଼େ ଦୁଃଖର ମା। ହଁ। ସେ ମାକେ ଆଜି ଆମେ କଲି ଯୁଗେ ଚିହ୍ନି ନି ପାରୁଛୁ। ଚିହ୍ନି ନି ପାରବା। ଏ ମା ଗୋ, ଧନ୍ୟ ଧନ୍ୟ ତୋର ଜୀବନ। ଏ ମା ଗୋ, ଧନ୍ୟ ଧନ୍ୟ ତୋର ଜୀବନ। ଏ ମା ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ଆଗୋ ମାଗୋ ଯଶୋଦା, ପୂର୍ବେ ତପସ୍ୟା କଲୁ। ଶ୍ରୀ ଜଗନ୍ନାଥଙ୍କୁ କୋଳେ ଧରିଲୁ ଗୋ ମା, କୋଳେ ଧରିଲୁ। ତୋର ପାଦେ ଶରଣ ମା, ତୋର ପାଦେ ଜଣାନ। ଓହୋ! ତୋର ପାଦେ ଶରଣ, ତୋର ପାଦେ ଜଣାନ ମା, ତୋର ପାଦେ। ସେ ମାକେ ଆଜି, ହଁ, ଇ ଚଣ୍ଡାଲ କାଁ ବୋଲୁଛେ? କାଁ ବୋଲୁଛେ? ମାଗୋ, ତୋର ପାଦେ କରେ ଶରଣ। ଏ ଚଣ୍ଡାଲ ତୋର ପାଦେ କରେ ଶରଣ। ଏ ମା ଗୋ ମା, ମୋର ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ସେ ମାକେ ଇ କଳି ଯୁଗେ ଚିହ୍ନି ନି ପାରୁଛୁ। ସେ କୃଷ୍ଣ ଭଗବାନ ଗୋପପୁରେ ରହେଲେ ଆଜ୍ଞା 8 ବର୍ଷ ପର୍ଯ୍ୟନ୍ତ। ତାକର ଆନ୍ସର। ହଁ। ଗୋପପୁରରୁ ଯେତେବେଳେ ମଥୁରା କଟକକେ ପଲେଇ ଗଲେ, ହଁ, ହଁ, ହଁ। ମଥୁରାରେ ରହେଲେ 100 ବର୍ଷ ପର୍ଯ୍ୟନ୍ତ। क्या बात? କେତେ ବର୍ଷ? 100 ବର୍ଷ। ନା ବୋ। ହଁ? ଇ କୃଷ୍ଣ କେତେ ବରଷ ବାଞ୍ଚିଥିଲା ଜି? 125 ତାଙ୍କର ଆୟସ। ସଖା, ମଥୁରାକେ ଯେତେବେଳେ ଜରାସଣ୍ଢ ଧାଡ଼ି ଦେଲା, ହଁ, ହଁ। ଇମାନେ ଦ୍ୱାରିକା ନିର୍ମାଣ କଲେ। ବେଶ, ବେଶ। ସେ ଦ୍ୱାରିକାରେ 100 ବର୍ଷ ରହିଥିଲେ। ହଁ, ହଁ। 108 ବର୍ଷ ଦ୍ୱାରିକାରେ ଥାଇକରି ମହାଭାରତ ଯୁଦ୍ଧ କଲେ। ମହାଭାରତ ଯୁଦ୍ଧ ଯେତେବେଳେ କରିଦେଇଛନ୍, ହଁ, ହଁ। ତାପରେ ଆସିକରି ରହସ୍ୟ ଦ୍ୱାରିକା ନିର୍ମାଣ କଲେ। ନିର୍ମାଣ କଲେ। ସଖା, ହଁ। ରହସ୍ୟ ଦ୍ୱାରିକାରେ 17 ବର୍ଷ ପର୍ଯ୍ୟନ୍ତ ରହିଲେ। ହଁ, ହଁ, ହଁ। ତାପରେ କୃଷ୍ଣ ଭଗବାନ ଦେହ ଛାଡ଼ି ଦେଇଛନ୍। ଦେହ ତ୍ୟାଗ କରିଛନ୍। ସଖା, ଆର୍ ଗୁଟେ ଆଜ୍ଞା ପଚରିଥିଲେ, ଦଶରଥ ଡେଲିଭରି କେବେ ହେଇଥିଲେ? ହଁ। ଆର୍ ଗୁଟେ ଆଜ୍ଞା କାଣା? ପୁରା ତ ଆମର ମେମ୍ବର ଆଜ୍ଞା ପଚରେଇଛନ୍। ମେମ୍ବର ଆଜ୍ଞା ପଚରେଇଛନ୍ ଯେ ଦଶରଥ ରାଜା କେବେ ଡେଲିଭରି ହେଇଥିଲା, ସେଥିରୁ ମାଇଟା ଜନ୍ମ କଲା କି ଏନ୍ତା କହୁ। ସଖା, ହଁ। ସେ କୃଷ୍ଣ ଭଗବାନ ଯେତେବେଳେ ଜଗନ୍ନାଥ ସ୍ୱରୂପରେ ବଡ଼ଦେଉଲେ ବସିଛନ୍, ହଁ, ହଁ। ପୃଥିବୀକେ ଦେଖି ଦଉଛନ୍ ଯେ ମହା ଅତ୍ୟାଚାର ପାପ ହେଇଯାଉଛି। ପାପ ହେଇଗଲା ନା, ପାପ ହେବାର ଲାଗି ଦଶରଥ ରାଜା ଗର୍ଭ ହେଲା। ଗଣେଶ, ହଁ। ହେନ୍ତା ନାଇଁ। କେନ୍ତା ସେ? ଇ ପୃଥିବୀ ଯେତେବେଳେ ମହା ଅତ୍ୟାଚାର ପାପ ହେଉଛେ, ହଁ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍ ଜାନଛୁ? କାଁ ବୋଲୁଛନ୍? ଭୀମ ଭୋଇ ସନ୍ତ କବି ଭଜନ ମାଳାରେ ଲେଖି ଦେଇଛେ। ହଁ। ଆରୁ ଅଚ୍ୟୁତାନନ୍ଦ ମାଳିକାରେ ଲେଖିଛେ। ହଁ, ହଁ। ସେଟା ନିଶ୍ଚୟ ଘଟବା। କେନ୍ତା କରି ଘଟବା ଯେ କହେଲେ ସିନା ଜାନମୁ ଆମେ, ନା ହେଲେ କାଁ ବୋଲି କରି ଲେଖିଛେ ଜାନିଛୁ କାଁ? କାଁ ବୋଲି ଲେଖିଛେ? ଏ କଲି ଯୁଗ ହେଲା ଅତ୍ୟାଚାରୀ। ଚାରୀ। ଏ କଲି ଯୁଗ ହେଲା ଅତ୍ୟାଚାରୀ ରେ କଲି, ଇ କଲି, ଇ କଲି ଗାଁ ଯାଉଛେ ସରି। ସଖା, 4,32,000 କଲିର ଆୟୁଷ। ହଁ, ହଁ। ଇ ପୃଥିବୀରେ ଯେତେବେଳେ ମହା ଅତ୍ୟାଚାର ପାପ ହେଇଯାଉଛେ, ହଁ, ହଁ। ଇ କଲିର ଆୟୁଷ 2 ଲକ୍ଷକେ ବି ନାଇଁ ପହଞ୍ଚି ପାରେ। 60କେ ନାଇଁ ଯିବାର, 2 ଲକ୍ଷକେ ଯାଉଛେ। 120 ଆୟୁଷ ମଣିଷ ମାନଙ୍କର। ହଁ, ହଁ। ଇ ଅତ୍ୟାଚାର ପାପ କରବାର ଲାଗି ଧରିତ୍ରୀ ମାତା ଯେତେବେଳେ ସହି ନାଇଁ ପାରୁଛେ, ହଁ। ତୁଇ 60 ବରଷ ଭତ୍ତା ତକ ବଞ୍ଚିଲେ ଜହ ବଞ୍ଚ। 60? 25ରୁ 30 ଭିତରେ ଖତମ। ସଖା, ହଁ। ଆର୍ 8-10 ବରଷକେ ଟିକେ କଳନା କରବୁ। ହଁ। ଇଟା 60 ବର୍ଷ ଭତ୍ତା ଦେଲା ବେଲକେ 40 ବର୍ଷକେ ଭତ୍ତା ପଲେଇ ଆଇବା। ପଲେଇ ଆଇବା। 40 ବର୍ଷ ତତେ ଭତ୍ତା ନିଶ୍ଚୟ ମିଲବା। ହଁ, ହଁ, ହଁ। ସଖା, ସେଥିର୍ଲାଗି ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଲୁଛେ? ଇ କଲି ଯୁଗ ଗେଲା ଅତ୍ୟାଚାରୀ। ଏ କଲି ଯୁଗ ଗେଲା ଅତ୍ୟାଚାରୀ ରେ କଲି, ଇ କଲି ଗାଁ ଯାଉଛେ ସରି। ଯାଉଛେ ସରି। ସଖା, ଇ କଲିଯୁଗ କାଁ ହେଲା ଯେ ଅତ୍ୟାଚାର ହେଉଛେ, ଆର୍ ଇ କଲିଯୁଗ କାଁ ହେଲା ଯେ ସରି ଯାଉଛେ, ଇ ମଣିଷ ମାନଙ୍କର ଆୟୁଷ କାଁ ହେଲା ଯେ ଖତମ ହେଇଯାଉଛେ? ଆରେ କେଡ଼େ ଦୁଃଖେ ତୋହର ମା ଜନମ କଲା, ତାକେ ନାଇଁ ପାରଲୁ ଚିହ୍ନି। ଏ ବୟସ ଗଲେ ବେଲେ ମଞ୍ଜାନି ମୁଠେ ନାଇଁ ଦେଉଛୁ ଅରଣ ପାନି। ଗଣେଶ, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ବୟସ ଗଲା ବେଲେ ମଞ୍ଜାନି ମୁଠେ ନାଇଁ ଦେଉଛୁ ଅରଣ ପାନି। ଅରଣ ପାନି। ମା ବାପା ଯଦି ଖଟେ ଲଟକି ଯାଉଥିବେ, ହଁ। ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ, ହଁ। ତାକର ବିଭିନ୍ନ ପ୍ରକାର ଖାଦ୍ୟକେ ଇଚ୍ଛା ଲାଗୁଥିବା। ବେଶ, ବେଶ। ପୁଅରେ, ତୁଇ ତ ବଜାରକେ ଯାଉଛୁ ରେ ବାବୁ, ଅମକା ଜିନିଷଟେ ଆନିଦେବୁ ବୋଇଲେ କାଁ ବୋଲବେ କହ ତ? କାଁ ବୋଲବେ? ଭାତ ଦୁଇଟା ଖାଇମି ବୋଇଲେ। ହଁ। ଇ ବୁଢ଼ା ବୁଢ଼ୀ ହେଲେନ। ଦେଖ ତ, କାଲି ଟେଷ୍ଟ କରି ନେଇଥିଲି ଯେ ସୁଗର ବାହାରଲା। ହଁ। ଇ ତତେ ଭଲ୍ ଭଲ୍ ତୋ ସାଙ୍ଗେ ଆନିଦେମି, ଆର୍ ଖାଇବୁ ଯେ ଝାଡ଼ା ବସବୁ, ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛେ ତୋର ଝାଡ଼ା ପକାବା। ଝାଡ଼ା, ଆର୍ ସୁଗର ହେଲେ ନି ବଢ଼ି ଯାଏ କେଁ? ସୁଗର ବି ବଢ଼ିଯିବା ନା ଭଲିଆ। ସଖା, ସେଥିର୍ ଲାଗି କହିଛେ, ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଭାଗବତ ଗ୍ରନ୍ଥ ପ୍ରମାଣ ଦେଇଛେ। କାଁ ବୋଲି? ଆତ୍ମାକେ ନ ଚିହ୍ନୁ ରେ ଅନ୍ଧାର, ତୁ କାହୁଁ ଜାଣିବୁ ଗୋବିନ୍ଦ। ହଁ, ହଁ, ହଁ। ବୋଇଲେ କାଣା ବୁଝୁଛୁ କହ ତ? ମୁଇଁ ହେଡ଼କି କଥାରେ ବୁଝି ପାରୁଥିଲି, ଏଡ଼କି ବୁଝନଟେ ବୁଝତି ମା। ଇ ଆତ୍ମାକେ ଟିକେ ସଫା କରିକରି ପେଟେ ଖ ଯେ ଭଗବାନ ଚିହ୍ନବା ବୋଲଛେ। ହଁ, ହଁ, ହଁ। କିନ୍ତୁ ପଞ୍ଚ ଆତ୍ମା, ହଁ। ଆତ୍ମାକେ ନ ଚିହ୍ନୁ ରେ ଅନ୍ଧ, ତୁ କାହୁଁ ଜାଣିବୁ ଗୋବିନ୍ଦ। ବେଶ, ବେଶ। ଇ ପଞ୍ଚ ଆତ୍ମା ଭିତରେ, ହଁ। ନିଜର ମା ବାପା ଦୁଇଟା ଆତ୍ମା। ହଁ, ଏଇଟା ଦୁଇଟା ଆତ୍ମା। ଇ ଆତ୍ମାକେ ଚିହ୍ନିଥା। ବେଶ, ବେଶ। ନିଜର ଭାଇ ଗୁଟେ ଆତ୍ମା। ତିନଟା ଆତ୍ମା ହେଲେ। ଇ ଆତ୍ମାକେ ଚିହ୍ନିଥା। ହଁ। ଯେ ତୋତେ କିଏ ପିଟୁଥିଲେ, ଏଡ଼କି ଠେଙ୍ଗା ଧରବାର ମାଡ଼ ଲାଗିଥିଲେ ବି ଦୌଡ଼ିବା। ଦୌଡ଼ିବା, ହଁ। ତିନଟା ଆତ୍ମା ହେଲେ ଏଇଟା। ଆର୍ ଗୁଟେ ଆତ୍ମା ନିଜର ପୁତ୍ର। ହଁ, ଏଇଟା ଚାରିଟା ଆତ୍ମା ହେଲେ। ପୁଅ ମଦୁଆ ହଉ କି ଗଞ୍ଜୁଆ ହଉ କି ଯେନ୍ତା ବି ହଉ, ତୁଇ ମରିଗଲେ ପେଟି କରି ଫିକି ଦେବା। ଫିକି ଦେବା, ହଁ। ଆର୍ ଗୁଟେ ଆତ୍ମା କହ ତ। ବଏଲେ ନିଜର ମା ବୁଆ ହେଲେ ଯୁଡ଼େ ଆତ୍ମା, ଭାଇ ଗୁଟେ ଆତ୍ମା ତିନଟା, ପୁଅ ଗୁଟେ ଆତ୍ମା ଚାରଟା। ଆର୍ ଗୁଟେ କାଁଟା ହେଇଥିବ? ଠିକ୍ କହେଲ, ମାହାଜି ଗୁଟେ ଆତ୍ମା ହେଇଥିବା। ହଁ, ମାହାଜିକେ ଚିହ୍ନିଥା ତୁଇ। ମାହାଜି ତୋର ଲାଗି ଆତ୍ମା। ମୁଇଁ ଆର୍ ପଢ଼ି ଜାଗା ହିଆଡ଼ୁ କହେଲେ ବୋଲି କହେଲି ନା ହୋ। ସଖା, ମାହାଜି ଇ ପଞ୍ଚ ଆତ୍ମାକେ ଯଦି ଚିହ୍ନିଥିବୁ, ହଁ। ଆର୍ ମା ବାପା ବୁଢ଼ା ବୁଢ଼ୀ କାଲେ ଯଦି ଥିର୍ ଟିକେ ଦେଇ ପାରିଥିବୁ, ହଁ, ହଁ, ହଁ। ହେ ପୁରୀର ବଡ଼ଦେଉଲ ତୋର ପାସ୍କେ ଆସବା। ଠିକ୍ ଅଛେ ପିଲା, ଦେମା ଏଥର। ଆରୁ ମା ବାପାକେ ଯଦି ଦୁଃଖ ଦଉଥିବୁ ସକାଲ ପାଏଲେ, ହଁ। ତୁଇ 2 ଲାଖ ଟଙ୍କା ଧରିକରି ପୁରୀକେ କିମ୍ବା ନରସିଂହନାଥକେ କି ଗଙ୍ଗାକେ କି ଗୟାକେ ନେଲେ ବି ତୋର ଡାକ କେଭେ ନାଇଁ ଶୁନେ। ନାଇଁ ବୋଲବା। ତୁଇ ତ ମା ବାପାକେ ଥିର୍ ଟିକେ ନାଇଁ ଦେବାର, ତାର ହାଡ଼କେ ଗଙ୍ଗାକେ ନେବୁ ଆର୍ ପଏସା ଦେବୁ। ହଁ। କାଁ ଲାଭ ଅଛେ ହେନେ? କାଁ ଲାଭ ଅଛେ? ହଁ। ସଖା, ହଁ। ସେଥିର୍ ଲାଗି କହିଛେ, ହଁ, ହଁ, ହଁ। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଇ ମା ବାପାର ସେବା ଯଦି କରିଥିବୁ, ମନ ଜାନିକରି ଯଦି ମୁଠେ ଦେଇଥିବୁ ବୁଢ଼ା ବୁଢ଼ୀ କାଲେ, ଏ ନିଶ୍ଚୟ ଯିବୁ ରେ ବୈକୁଣ୍ଠ ପୁରୀରେ, କଲି ଗାଁ ଯାଉଛେ ସରି। ଏ ଦିନେ ଯିବୁ ତୁଇ ଘରୁ ବାହାରିରେ କଲି ଗାଁ। ସଖା, ନିଜର ମା ବାପାର ସେବା କରିଦେ ଗା ପିଲାମାନେ। ହେଲେ କାଁ କରବୁ, ଜଣେ ଭଗାରୀ ହେଇ ଦଉଛେ। କିଏ ସେଟା? କିଏ ଜାନିଛୁ କାଁ? କିଏ? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାହାଜି ଡାକେଲା କାଲ। ଏ ଶାଶୁ ଶଶୁରକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାହାଜି ଡାକେଲା କାଲ। ଆରେ ବାପ ଭାଇକେ ପକେଇ ଦେବ ମାୟା ଜାଲ। ସଖା, ଆଜିକାଲି ମା ବାପାକେ କାଁ ହେଲା ପାସରି ଦଉଛୁ ଜାନଛୁ? ମାହାଜିର୍ ଲାଗି। ଇ ମାଇକିନା ମାନେ ଏକା ଖାଉଛନ୍। ବୋଲେ ମାଇକିନା ମାହାଜି ନି ହେଲେ ଚଲି ହେବା କାଁ? କାଁ ବୋଲବେ ଜାନିଛୁ? ହଁ। ଗାଧଲା ଘାଟେ ଶାଶୁ ଶଶୁରର କପଡ଼ା ଯଦି କାଚି କୁଚା ନେଲେ। ହଁ। ଆଗୋ ଓମକାର ମା, ହଁ। ଇ ମୋର୍ ଶାଶୁର କିମ୍ବା ମୋର୍ ଶଶୁରର କପଡ଼ା କାଚି କାଚି ଦିନ ପଲେଇ ଗଲାନ, ଖାଲି ଛେରି ଦଉଛେ ବୋଲବେ। ହଏ, କିଛି ତ ଖାଇବା ନାଇଁ, ପାନି ଟିକେ ପିଉଛେ, ଛେରି ଦଉଛେ, ଖାଲି ପାନି ନ ବାହାରୁଛେ। ଇ ବନ୍ଧ ଘାଟୁ ନେଇ ପଛେ ଯାଇ ପାରସି। ଆର୍ ମରି ଯା ତାପରେ ବୋଲବା। ଭାବି ଜାତିରେ ଠିକ୍ କହୁଛୁ ରେ ବୋଲୁଥିବା ଆର୍ ଜଣେ। ହଁ। ମୁଇଁ ବି ତ ଦେଖୁଛେ ରେ ଡେଲି। ହଏ, ଶୁନ୍ ତ, ଖାର୍ ଦେବାର୍ ଲୋକ୍ କେତନି କେତେ ଥିସନ୍, ତେଲ୍ ଦେବାର୍ ଲାଗି କେ ଥିସି କାଁ, ଖାଲି ହେ ପିଣ୍ଟୁ ନ ଖାଲି। ସେଥିର୍ ଲାଗି କହିଛେ, ହଁ। ଆରେ ମା କେ ତୁଇ ମାର, ଶାଶ୍ କେ ତୁଇ ଧର, ଶାଶ୍ କେ ତୁଇ ଧର, ମା କେ ତୁଇ ମାର। ପିଟବେ, ପିଟବେ। କେନ୍ତା? ଶିଆଲ ବନ୍ଧର ଲୋକ୍ ପିଟବେ ତୋତେ। କାଁ ହେଲା ଯେ? ହବ ଦଣ୍ଡ ଜ୍ଞାନୀ ଚଣ୍ଡାଲ ନାଗ ବୋଲି ଡାକିଛନ୍। ମା କେ ମାର ଆର୍ ଶାଶ୍ କେ ଧର ବୋଇଲୁ ନ ତୁଇ। ସଖା, ହଁ। ଆର୍ ଗୁଟେ କଥା। ହଁ। ଏ ଭାବର ସଙ୍ଗେ ଚଲ ପ୍ରୀତି କରି। ଏଟା ଗାଁରୁ ନିକଲାବେ ତୋତେ। କେନ୍ତା? କେନ୍ତା? ହଁ, ଝୁରି କେ ବିଚାର କରୁଛୁ। ଇ ମା କେ ମାର ଆର୍ ଶାଶ୍ କେ ଧର ଆର୍ ଭାବର ସଙ୍ଗେ ପିରତି କର ବୋଲି ଯେ ମତେ ଖେଦବେ। ହଁ, ଭାତାଲି ତାନି ପକେଇଦେଲୁ। ସଖା, ଇ ମା, ମା ବୋଇଲେ କିଏ ଜାନିଛୁ? ହଁ, କିଏ? ଇ ମନ୍, ମନ୍। ମନ୍ କେ ମା ବୋଲସନ୍। ଇ ମନ୍ କେ ମାର୍। ମାରବୁ। ଇ ଆଖ୍ ଦୁଇଟା ଯେନ୍ ଧରିଛୁ, ସକାଲୁ ବେଲବୁଡ଼ା ତ ମୋବାଇଲରେ ଗପୁଛୁ। ବୋଇଲେ ଆର୍ ନି ଦେଖେ, ମୁଜି ଦେଲି। ହେଲେ ଗୁଟେ ଦେଖୁଥିଲି ମିଲା, ନା ହେଲେ କେନ୍ତା କରି ଦୁନିଆ କେ ଦେଖମି? ସଖା, ହଁ। ଇ ମନ୍ କେ ମାରି ଦେ କଲି ଯୁଗେ। ହଁ। ସତ୍ୟ, ଶାନ୍ତି, ଦୟା, କ୍ଷମା କେ ଧର୍। ବେଶ, ବେଶ। ଆଶ୍ରା କର୍। ହଁ, ହଁ। ତୋର୍ ଆତ୍ମାରେ ସତ୍ୟ ବୋଲବାଟା ସକାଲ ପାରେ ତ 100 ପଦରୁ 98 ପଦ ମିଛ୍ କହୁଛୁ। କିଏ? ଇ ସମସ୍ତେ। ମୁଇଁ କେଭେ ସତ୍ କଥା ନି, ହଁ, ଅସତ୍ କଥା ନି କହେ ନା। ସଖା, ହଁ। ଇ ସତ୍ୟ କେ ଆଶ୍ରୟ କର୍। ହଁ। ଇ ସତ୍ୟ ବୋଲବାଟା ଯଦି ତୋର୍ ଆତ୍ମାରେ ନି ଥିବା, ହଁ। ଶାନ୍ତି ଟିକେ ଥାଉ ଆତ୍ମାରେ। ବେଶ, ବେଶ। ଇ ଆତ୍ମାରେ ଶାନ୍ତି ଯଦି ନେଇ ନ, ହଁ। ଜଣେ କେ ଦୟା ଟିକେ କରିପାର। ହଁ। ଆର୍ ଦୟା ଯଦି ନେଇ କରିପାରୁଛୁ, ହଁ, ହଁ। ଜଣେ କେ କ୍ଷମା ଦେଇଥିବୁ। ବେଶ, ବେଶ। ମୁଇଁ ଜଣେ କେ ବନେ କ୍ଷମା ଦେଲି ନ। ସଖା, ହଁ। ଇ ସତ୍ୟ, ଶାନ୍ତି, ଦୟା, କ୍ଷମା ଯାହାର ଆତ୍ମାରେ ନେଇ ନ, ହଁ। ସେ ଇ ଦୁନିଆରେ ଭାସିଗଲା। ବେଶ, ବେଶ। ସେଥିର୍ ଲାଗି କହିଛେ, ହଁ, ଆରେ ନାଇଁ ମାନିବା ପୁଏ ପିତା ମାତା, ବଡ଼ ମାଝିଟା ହେଲା କାଲ। ବାଇ କେତେ ବୁଲି ଯିବୁ ବାବୁ, ପକେଇ ଦେବ ମାୟା ଜାଲ। ସଖା, ଶାଶ୍ ଶଶୁର ମା ବୁଆ ଯଦି ମାଇକିନାରେ ଆସୁଥିବେ, ମୁନୁଷ କେ ତୁମେ ତ ପାଟନାଗଡ଼ ଯାଉଛ ଗୋ। ମୋର୍ ମା ଏବେ ଆର୍ ଚିକେନ ନେଇ ଖାଇବାର୍ ନ, ଝାଡ଼ା ବସୁଛେ ଯେ। ମଟନ ଟିକେ ଆନତ ବୋଇଲେ ମୋର୍ ମା ଖାଏତା, ଭଲ୍ ଲାଗତା ବୋଲି। ହଏ, ହଏ। ଆର୍ ନିଜର୍ ଶାଶ୍ ଶଶୁର କେ, ହଁ। ପାତଲ ଘଣ୍ଟା ବି ଚିଟକି କରି ନେଇ ଦେବା। ପାତଲ ଘଣ୍ଟା ଭଲ୍। ଆଗୋ, ଏବେ କାଁ ବୋଲୁଛନ୍, ଗୁଡ଼ମୁଡ଼ କୁଟା କେ ବୁଝିଛୁ? ହଁ। ଟ୍ୟୁଟାର ଟିକେ ଆନବ ତ ବୋଲସନ୍। ଟ୍ୟୁଟାର। ସେ ତାର୍ ଛାଲ ହେଲା ଟାୟାର ଆର୍ ତାର୍ ସେ ଯେନ୍, ହଁ, ପେଣ୍ଟ ସାର୍ଟ ବି ବୋଲସନ୍ ନା ବୋ। ସଖା। ଧଣ୍ଡି ମୁଣ୍ଡି ବୋଲସନ୍। ସେଥିର୍ ଲାଗି କହିଛେ। ହଁ। ଏ ଆରେ ମୁଣ ମନ।